ନମସ୍କାର, ନମସ୍କାର। ଆରେ, ଆଉ ଭାଇ, କେନ୍ତା? କହ, କେନ୍ତା, କେନ୍ତା? ନୂଆ ଗାଡ଼ିଟେ ଆନଲ ଦାଦା? ହଁ, ଏଇଟା ନୂଆ ବରଷ ଆଉଛେ, ଗୁଟେ ଆନି ଆଇଲି ଆଉ। ବୋଇଲେ ନୂଆ ବରଷ ଆଗରୁ ଆନି ପକାଲ? ହଁ। ବୋଇଲେ କେନ୍ତା, ପାର୍ଟି ଫାର୍ଟି କେବେ ଦବ? ପାର୍ଟି ବହୁତ କର୍ମା, ଗୁଟେ ପିକନିକ୍ ପ୍ଲାନ୍ଟେ କରୁ। ବୋଇଲେ ମିଟିଂ କରବାରି ଭଲ ହେଲା ଆଇଲ ଯେ ତୁମେ, ଆଜ୍ ମିଟିଂ ଗୁଟେ ଅଛେ। ଶୁନ, ଥଣ୍ଡା ମାସ ଆଇଲା, ନୂଆ ବରଷ ଆଉଛେ, ଗୁଟେ ପିକନିକ୍ଟେ କରୁ ଏଇଟା। ଠିକ୍ ଅଛେ, ଭଲ ହେଲା ଆଇଲ ଯେ, ଆଜ୍ ତୁମକୁ ଭଗବାନ ପଠେଇଦେଲେ। ଗାଡ଼ି ଖୁସି ଦେବି ଭୁଜି ଭାବ। ଠିକ୍ ଅଛେ, ଭଲ ଭଲ, ହଁ। ଭଲ ଭଲ ଲୋକକୁ ନେଇକରି ଯିମା ତ? ବିଲକୁଲ, ହଁ। ପିଲାମାନଙ୍କୁ ଡାକ ତୁମର। ହଁ, ଚାଲ, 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 ଚାଲ। ହଁ, ଚାଲ, ଚାଲ। ଆସ, ଚଲ, ଚଲ, ଚଲ। ଏ ମିଟୁ ରେ, ଏ ବୁଆ ରେ। ଏ ମିଟୁ, ଇକରା। ମିଟୁ, ଚାବି ଦେ ତୁ କୋ। ମିଟୁ। ମିଟୁ, ଏ ମିଟୁ। ଏ ସୁରେଶ, କାଁ କରୁଛୁ ବୋ? ଆରେ ମିଟୁକେ ଖେଲଉଥିଲି ବୋ। ମିଟୁ ସାଙ୍ଗେ ନି ଖେଲ ବୋ। ଭୁଜି ଖାଇ ଯିମା, ନୂଆ ବରଷ ଆଇଲାନ, ମିଟିଂ କର୍ମା ଯୋ। ଆରେ, ସତେ? ଇ ଟବକେ ବି ନେମା। ହଁ, ନେମା। ଟବକେ ବି ନେମା। ମଜା ହେଇଯିବା। ହଁ। ଏ ବୁଆ ଗୋ, ଉଠୁଛେ ପଡୁଛେ ଛାତି। ଆରେ ସାରା ରାତି କିଏ ମତେ ଡାକେ ସୁରେଶ, ସୁରେଶ ରେ। ଏଡ଼େ ଗେଞ୍ଜା, ଗେଞ୍ଜା, ଏଡ଼େ ଗେଞ୍ଜା, ଏଡ଼େ ଗେଞ୍ଜା। ମୋର୍ ଭାଇ ରେ, ଧନ ରେ, ମୋର୍ ଗାନା କେନ୍ତା ଲାଗଲା? ଭଲ୍ ଲାଗଲା ଗୋ। ଏଡ଼େ ଗେଞ୍ଜା, ଗେଞ୍ଜା, ଗେଞ୍ଜା। ଇଟାକେ ତମେ ପାରବ ଯେ, ଇଟାକେ ପାରବ କେ କହ ତ? ନି। ଇଟା ତାର ଷ୍ଟିଲ୍ ବଡି ଦେଖିଛ? ଏ ମାରବା ମୋର୍ ବଡି ଦେ। ଦେଖବେ ମୋର୍ ବଡି ଦେଖବେ। ମାରି ଦେବି ବେ। ଆରେ ମୋର୍ ବଡି ଦେଖ। ଦେଖବେ ମୋର୍ ବଡି ଦେଖୁଛୁ କେନେ? ମାରି ଦେବି ବେ, ଦେଖ ବଡି ଦେଖୁଛୁ ନେ। ତୋରଟା ଦେଖେଇ ଦେ ତ, ତୋରଟା ଦେଖେଇ ଦେ। ସୁରେଶ ଡରି ଯିବା ପୁରା। ଦେଖାରୁ ଗୁଲି ମାରି ଦେବେ। ଆର୍ ସୁରେଶକେ କେନ୍ତା କରବୁ? ତୁଇ ବଡି ଦେଖାବ। ଏ ଦେଖ ରେ, ମୋର୍ ବଡି ଦେଖୁଛୁ। ଦେଖ, ଦେଖ, ଦେଖ। ହେଇଗଲା, ତୁମେ ଦୁଇ ଜଣ ଜିତି ଗଲା, ଏଛେନ୍ ମିଟିଂ କର୍ମା ବେଟା। ଜିତି ଗଲା, ସେ ମିଟିଂ କର। ମିଟିଂ କର୍ମା। ଚଲ, ଚଲ, ଚଲ। ଏ, କିଏ କିଏ ରହିଲା ଗୋ? ଜଲଦି ଆସ। ସୁରେଶ, ଶୁନ ତ, ତମେ ଦୁଇ ଜଣ କେଚେର କେଚେର ନି କରବ ଏଇ ମିଟିଂ ହେଲେ। ମିଟିଂ କର। କିଏ କେଚେର କେଚେର କର? ଏ, କିଏ କିଏ ରହିଲ? ସବକୁ ଫୋନ କରିଥିଲି ମୁଇଁ। ହଁ, ଦେଖ। କିଏ ରହିଲ ଆଉ? ଦେଖ, ଏଇନା ଆରାମ ସେ ବସ। ହଁ। ସବ୍ ଆଇଲ କି ନି ବୋ, ଆଉ କିଏ କିଏ ରହିଲ? ଆରେ ବୁଲୁ ଦାଦା ଘରେ ନାଇଁ ଆସି କାଞ୍ଜି? ବୁଲୁ ଆଇବେ, ଆଇବେ, ଚିନ୍ତା ନି କର। ଆଉ ତୁଇ କଲେ କଲେ ବସ, ତୁମେ ଦୁଇ ଜଣ କଲେ କଲେ ବସ, ଏଇନା କଥା। କାଁ କରବ ଆଜ୍ଞା, ଇଏ ତ ମୋର୍ ସଙ୍ଗେ ଝଗଡ଼ା ଲଢୁଛେ ଆଜ୍ଞା। ଚିକେନ, ଶିକାର, ମଟନ, କାଣା କର ସେ, ସୁରୁ? ତୁଇ କାଣା ଖାଇବୁ? ମୋର୍ ସଙ୍ଗେ ଝଗଡ଼ା ଲଢୁଛେ କେନେ? ତୁମେ ହେଟା କହି ନି ପାରବା। ରହ, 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 ଇଏ ଶିକାର। ରହ। ସୁରୁ କେ ଟିକେ। ମୁଇଁ କୁକୁଡ଼ା ଶିକାର ଖାଇବି ଆଜ୍ଞା। ରହ ବୋ ଟିକେ, ପିଲାମାନେ। ସୁରୁ, କାଣା କରମା ଡିସାଇଡ୍ କର। ମୁଇଁ କାଣା ଖାଇବୁ? ଶିକାର ଖାଇବି। ଶିକାର। ଛେଲ୍ ଶିକାର। ଇଏ ବୁଆ ଗୋ, ଇଟା ମହା ମୁସ୍କିଲ ହେ ତେନେ ଡିସାଇଡ୍ କରବାଟା। ହଁ, ମୁଇଁ କୁକୁଡ଼ା ଶିକାର ଖାଇବି ଆଜ୍ଞା। ଅଗର ମିଟିଂ ବସିଛ ହେଲେ ମୁଇଁ କୁକୁଡ଼ା ଶିକାର ଖାଇବି। ମୁଇଁ ଫ୍ରାଏ କଲା ଅଣ୍ଡା ଖାଇବି। ଶିକାର ଖାଇବି। ମୁଇଁ ଝୁରି ଖାଇବି, ପହଲା କହି। ନାଇଁ, ମୁଇଁ କୁକୁଡ଼ା ଶିକାର ଖାଇବି। ଇଏ ଛେଲ୍ ଶିକାର ଖାଇବି କହୁଛେ, ସେ କୁକୁଡ଼ା ଶିକାର ଖାଇବି କହୁଛେ, ଇଏ ଅଣ୍ଡା ଖାଇବି କହୁଛେ, ସେ ଝୁରି ଖାଇବି କହୁଛେ। ତମେ ମାନେ ସବ୍ କଲେ କଲେ ରହ। ପଇସା କେତେ କେତେ ଲାଗବା ଜାନଲ ନ? 200-200 ଟଙ୍କା ଲାଗବା ବୋ। ଆଜ୍ଞା, ଆଜ୍ଞା, ମୁଁ ଆଜ୍ଞା। କହ ତ, ଦାଇଲ କେତେ ନେମା ଯେ? ଦାଇଲ ବେଶୀ ନାଇଁ ନୁ, 2-3 କିଲୋ ତି ହେଇଯିବା। ଖାଲି ଶିକାର ଖାଇମି ତ କହୁଛେ। ଯେ ଇଏ ଛେଲ୍ ଶିକାର ଖାଇବି କହୁଛେ, ସେ କୁକୁଡ଼ା ଶିକାର ଖାଇବି କହୁଛେ, ଇଟା ମହା ମୁସ୍କିଲ ହେ। ଆମେ ଯେନ୍ଟା ଡିସାଇଡ୍ କରମୁ ସେଟା ହି ହେବା, ହେଥିର୍ ଲାଗି ଭୁଜିର ମିଟିଂ ଇଟା ରଖାଯାଇଛେ, ଜାନଲ ବୋ, ହେଥିର୍ ଲାଗି ଡକା ଯାଇଛେ। ଆଉ ତମେ ଘିଚା ଟନା ଖାଲି ହଉଛ। ଇତାର ସଙ୍ଗେ ମୁଇଁ ପିକନିକ୍ ନି କରେ ଆଜ୍ଞା। ଇଏ ମୋର୍ ସଙ୍ଗେ ଝଗଡ଼ା ଲଢୁଛେ ଆଜ୍ଞା, ଆପଣ ବୁଝୁତ୍। ରହ ବୋ, ଲଢ ନାଇଁ। ଭୁଜିର ମିଟିଂ, ମିଟିଂ। ମୋର୍ ସଙ୍ଗେ ପୁରା ବଡି ଦେଖାଉଛେ, ମତେ ମାରବା ଲାଗି ହଉଛେ। ଭୁଜିର ମିଟିଂ କରାଯାଉଛେ ବୋ ଇଟା, ତମେ କାଏଁ ଯେ କଚର କଚର ହଉଛ? ମୁଇଁ ତାର ସଙ୍ଗେ ମୁଇଁ ପିକନିକ୍ ନି କରେ। ମୁଇଁ ଅଣ୍ଡା ଖାଇମି। ହଁ, ମୁଇଁ ଶିକାର ଖାଇବି। ସେ ଶିକାର ଖାଇବି। ବେଲେ ମିଟିଂଟା କାଏଁ କରାଯାଏସି ଜାନିଛ? ସେ ଶିକାର ଖାଇବି। ମାନେ ସଭେ ଯେନ୍ଟା ଖାଇ ପାରମା, ହେ ଜିନିଷଟା କରମା। ବୁଝିଲ? କିଏ ଅଣ୍ଡା ଖାଇବି, କିଏ ଝୁରି ଖାଇବି, କିଏ କୁକୁଡ଼ା ଶିକାର ଖାଇବି କହୁଛେ। ଆଜ୍ଞା, ବୁଝେଇ ଦଉଁ, ଆପଣ ବୁଝେଇ ଦଉଁ। ଦା, ଶୁନ ତ। କହ। ଚିନି ନେମା, ମିକ୍ସଚର ଟିକେ ନି ନେମୁ କାଏଁ? ମିକ୍ସଚର ନେମା, ଖଲିଦନା ନେମା, ଚାଉଲ ନେମା, ସବୁ ମାନେ କେଜେ କେଜେ 2-2 କେଜି ନେଇକରି ଯିମା ବେଲେ କାନା ସବୁ ନେଇକରି ଯିମା ଆଉ ମଟନ ହିଁ କର୍ମା, ସେ ମଟନ ଛେଲ୍ ଶିକାର କର୍ମା। ଇ ଯେନ୍ଟା କହୁଛେ ତାର୍ କଥା ମାନମା, ଛେଲ୍ ଶିକାର କରିଦେମା, ତାରପରେ ଭାତ ଆଉ ଦାଇଲ। କେତେ ଖର୍ଚ୍ଚ ହେବା, କେତେ କଲେକ୍ସନ କର୍ମା, ଏଟା ଭାବ ଏଟା। 200-200 ଟଙ୍କା ପରେ କହିଲି। ଓକେ ଭାଇ, ଫାଇନାଲ? ହଁ। ଶିକାର ଝୋଲ? ହଁ। କାଁ କହୁଛୁ? ହଁ, ଶିକାର ଝୋଲ। ଏଡ଼େ ଯା ଶିକାର ଝୋଲ। ଏଡ଼େ ଯା ଶିକାର ଝୋଲ। ଏଡ଼େ ଯା ଶିକାର ଝୋଲ। ଏ ବୁଆ, ବୁଆ, ତମେ ଇନେ ଏନ୍ତା ହଉଛ ବୋଇଲେ ପିକନିକ୍ ତେ ତମକୁ ସମ୍ଭାଲାବା, ଇତାକୁ ସମ୍ଭାଲାବାଟା ମୁସ୍କିଲ ହେଇଯିବା। ମୁସ୍କିଲ ହେ। ହଁ, ମୁସ୍କିଲ ହେ। ମହା ମୁସ୍କିଲ ହେ। ଇ ଭୁଜିର ମିଟିଂ ତେ ଏନ୍ତା ହଉଛନ୍ ବୋଇଲେ, ସେନ ତ ଖାଇ ସାରଲେ ଆଉ ଉତ୍ପାତ ହୋଇ ବସବେ। ଆଜ୍ଞା, ଆପଣ ତୁମେ ବୁଝନ୍ତୁ, ମତେ ମୋର୍ ସାଙ୍ଗେ ଆପଣ କହୁଛୁ ଗାଏ, ତୁମେ କହୁଛୁ ତ ଏଚୁନୁ ମାରିଦେଲୁ ନ କାଏ? ବେଲେ ମୋର୍ ସାଙ୍ଗେ ଝଗଡ଼ା କରୁଛନ୍। ସବୁବେଳେ ଲୋଡ ଥିସି ବୋ, ସକାଲୁ ଲୋଡ। ହେନା ପିନା ଖାନା କେହି ନି କରବାର କଥା କହି। ଆଜ୍ଞା, ନି କରୁ ହୁଅନ୍ତା। ଲେକିନ୍ ଶିକାର ଝୋଲ୍ ହେବା ତ? ଶିକାର ଝୋଲ୍ ହେବା। ହଁ। ଏଡ଼େ ଯା ଶିକାର ଝୋଲ୍, ଏଡ଼େ ଯା ଶିକାର ଝୋଲ୍, ଏଡ଼େ ଯା, ଏଡ଼େ ଯା, ଏଡ଼େ ଯା, ଏଡ଼େ ଯା ଶିକାର ଝୋଲ୍। ଇ ମାନେ ମିଟିଂ ସବୁ ଭୁଜିର୍ ମିଟିଂ କରୁଛନ୍ ଯେ ମାନେ। ଦେଖୁ ତ ଆଜ୍ଞା, ମତେ ମୋର୍ ସାଙ୍ଗେ ବସ ତ, ବସ ତ, ବସ ତ। ଭୁଜିର୍ ମିଟିଂ କରୁଛନ୍ ଯେ ମାନେ ଏଛନୁ। ବାପରେ। ଶାନ୍ତି ସେ ମିଟିଂ ଟିକେ ନାଇଁ କରିଦା। ବସ, ବସ, ବସ। ବସ, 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 ଆଉ ଟିକେ ଅଛେ, ତାରପରେ ସବୁ ତ ହେଇଗଲା, ଶିକାର ଝୋଲ୍ ଖାଏମା। ବେଲେ ସବୁ କିଛି ଠିକ୍ ହେଲା। ହଁ। 20 ତାରିଖ ଭିତରେ ପଇସା ସଭେ ଦେଇଦିଅ। 25 ତାରିଖ, ଡିସେମ୍ବର 25 ତାରିଖ ପିକନିକ୍ ଯିମା। ପିକନିକ୍। ଆଉ ହେନେ ବଜା ଗଜା ଏନ୍ତା ବଜେଇ କରି ଏନ୍ତା ମାରପିଟ ନି ହେବ କି ପିନା ଖାନା କେହି ନି କରବ। ବୁଝଲୁ ବୋ? ବୁଝଲୁ କି ନି? ହଁ ବୋ। ହଁ, ଏଇ, ବଦମାସି ନି କରବୁ। ନି କରେ ଆଜ୍ଞା, ଲେକିନ୍ ଇଏ ପି ଖାଇ କରି ମୋର୍ ସାଙ୍ଗେ ଝଗଡ଼ା ନି ଲଡ଼ବାର କଥା। ଏ ନି ପିଏବୋ, ତୁଇ କାଏଁ ଏନ୍ତା ହଉଛୁ? ତୋର୍ ଲାଗି ତ ଇଏ ଏନ୍ତା ବଜା ବଜାଲେ କି ଛଟପଟାବାର ଷ୍ଟାର୍ଟ କରିଦବୁ। ନହେଲେ ମୁଇଁ ମାଲ୍ ଖାଇ କରି ଯିବି। ନାଇଁ, ନାଇଁ, ମାଲ୍ ମୁଲା ନାଇଁ ଚଲେ। ମାଲ୍ ମୁଲି ନି, ମାଲ୍ ଖାଇବୁ ହେନେ। ମାଲ୍ ମୁଲା କଥା ଲାଗୁଛି। ଏନେ ଦୁଇ ଜଣ ଅଛୁ ନି ଦେଖବା। ହଁ, ଠିକ୍ ଅଛେ ଆଜ୍ଞା। ଆପଣ ଯେନ୍ତା କହେବେ ହେନ୍ତା ମୁଇଁ କରବି। ଏଡ଼େ ଯା, ଯା, ଯା। ଏଡ଼େ ଯା, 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 ଯା। ଏଡ଼େ ଯା, ଏଡ଼େ ଯା, ଏଡ଼େ ଯା, ଏଡ଼େ ଯା। ଏଡ଼େ ଯା, ଏଡ଼େ ଯା, ଯା, ଯା। ଦେଖଲେ ତ ଆମର ଭୁଜିର ମିଟିଂ। ପାର୍ଟ 2 ରେ ଦେଖବାର୍ ନି ଭୁଲବେ ଆମର ଭୁଜି। ନମସ୍କାର। ଲାଇକ୍, କମେଣ୍ଟ, ସେୟାର କରିବା ଭୁଲିବେ ନାହିଁ। ଧନ୍ୟବାଦ। ନମସ୍କାର।